ଛଅ ବର୍ଡର ସିଙ୍ଗଲ ସପ୍ତାରେ। ତ ଏବେ ତ ପୁରା ମାର୍କେଟରେ ବହୁତ ଚାଲିଛେ। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଏଟା ପୁରା ପାଟ ଭଳିଆ ଶାଢ଼ୀଟେ ଦେଖୁନ୍। ଏଇଟା ତ ଆମର ଡେଲି ପାର୍ସଲ। ଏଇଟା ତ ଦୁଲହନ କଲେକ୍ସନ ଭିତରେ ଲାଗୁଛେ। ବହୁତ ସୁନ୍ଦର କଲେକ୍ସନଟେ। ଦେଖୁନ୍, ମାଛ ଧଡ଼ି ଉପରେ ଅଛେ। ଆଫୋର୍ଡେବଲ ପ୍ରାଇସରେ ଷ୍ଟାର ସପ୍ତାର ଶାଢ଼ୀଟେ ମିଲି ଯାଉଛେ। ଆମର ସବସ୍କ୍ରାଇବର ମାନେ କହୁଥିଲେ ଅନମ୍ୟାରିଡ ଲେଡିଜ ମାନଙ୍କର ଲାଗି ଶାଢ଼ୀ ଆନୁନ୍ ବୋଲି, ଏଇଟା ଗୋଟେ ବେଷ୍ଟ କଲେକ୍ସନ ଅଛି। ଦେଖୁନ୍, ଏନ୍ତା ଡିଜାଇନ ମାନେ ତ ପିନ୍ଧଲେ ତ ସମସ୍ତେ ପଚରଉଥିବେ କେନୁ ଆନଲେ ବୋଲି। ନା ତ ଥାନ କପଡ଼ା ବି ଆପଣ ମାନେ ଦେଖବାର୍ କେ ପାଇଯିବେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସାଇରାମ ହ୍ୟାଣ୍ଡଲୁମ୍‌କେ। ଜୁହାର। ଆଜି ଆମେ କେନ୍ କଲେକ୍ସନ ଦେଖମା? ଆଜି ଆମେ ଭାଇଜୁନ୍ତିଆ ଲାଗି 1700 ନୁ ଷ୍ଟାର୍ଟିଂ କରିକିନା 11,000 ତକ ଦେଖମା। 1700 ରୁ 11,000 ତକ ଦେଖମା ନାଇଁ? ଦେଖୁନ୍, ଫାର୍ଷ୍ଟ କଲେକ୍ସନ 1700ରେ। ଇଟା 1700 ଟଙ୍କାରେ ଦେଖୁନ୍। ବିନା ଧଡ଼ିରେ। ହଁ। କଲର ଅପସନ ମାନେ ଦେଖିଦେମା, ଡିଜାଇନ ଅପସନ। ଦେଖୁନ୍, 1700ରେ ଗଦା ଗଦା କଲେକ୍ସନ ଆସି ଯାଇଛେ ପୁରା। ଏଟା କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି ଦେଖୁନ୍। 1700 ଟଙ୍କା। ଯେନ୍ଟା ବି ନେବେ 1700। ଏଥିରେ ଶିପିଂ ଚାର୍ଜ ଲାଗିଯିବା। ଏଥିରେ ଲାଗି ଯାଉଛେ। ହଁ। ଦେଖୁନ୍, 1700 ଟଙ୍କା, କେତେ ସାରା କଲେକ୍ସନ। 1800ର କଲେକ୍ସନ ଦେଖମା। ଆଉ ଏଇଟା ଶିପିଂ ଚାର୍ଜଟା କେତେ କାଣା ରହୁଛେ? ଶିପିଂ ଚାର୍ଜଟା ଓଡ଼ିଶା ଭିତରେ 70, ଓଡ଼ିଶା ବାହାରେ 100। ହଁ, ଏଇଟା 1800 ନା? ହଁ, 1800। ଦେଖୁନ୍, 1800ର କଲେକ୍ସନ। ଏଇଟା ସବୁ 1800ର। ଦେଖୁନ୍, କେତେ ସାରା କଲେକ୍ସନ ଅଛି ଯେ 1800ରେ। ଏଇଟା ବି ଆଜିକାଲି ବହୁତ ଚାଲିଛେ ନା? ହଁ, ସବୁ କଲର, ସବୁ ଡିଜାଇନ ଅଲଗା ଅଲଗା ଅଛି। ଦେଖୁନ୍, ଏଇଟା 1800। 1800ର କଲେକ୍ସନ। ଏଇଟା ଗୋଟେ ସୁମତି କଲରରେ 1800 ଟଙ୍କାରେ ଆସିଗଲା। ଏଇଟା ଗୋଟେ ଦେଖୁନ୍, ଅରେଞ୍ଜରେ ବ୍ଲୁ କଲର, 1800 ଟଙ୍କା। ଇହାଦେ ଆମେ 1900ର କଲେକ୍ସନ ଦେଖମା। 1900ର କଲେକ୍ସନ ଦେଖମା। ଦେଖୁନ୍, କମ୍ପ୍ୟୁଟର ଶାଢ଼ୀ। କମ୍ପ୍ୟୁଟର ଶାଢ଼ୀ। ଦେଖୁନ୍, ଏଇଟା 1900ରେ। ଏଇଟା 1900। ଡେଲି ୟୁଜ କରବାର ଲାଗି ବି ବହୁତ ବଢ଼ିଆ ଲାଗୁଛି। ଲମ୍ବା ଚଉଡ଼ା ପୁରା 12 ହାତ ଆସିବ। ଦେଖୁନ୍, ଏଇଟା 1900। ଏଇଟା ସବୁ 1900 ଟଙ୍କା। ହଁ। ଦେଖୁନ୍, ଯେନ୍ଟା ନେବେ 1900 ଟଙ୍କା ଲେଖା। ଏଇଟା ଗୋଟେ ଗ୍ରେ କଲରରେ 1900 ଟଙ୍କା ଦେଖୁନ୍। ତାର ବାଦ ସବୁ 1900। ଏଇଟା ଗୋଟେ 1900 ଟଙ୍କା ଏଇଟା ବି। ହଁ। ଇହାଦେ ଆମେ 2000ର ଦେଖମା। ଏବେ 2000 ଟଙ୍କାରେ। ଇହାଦେ ଆମେ 2000ର କଲେକ୍ସନ ଦେଖମା। ଏଇଟା 2000 ଟଙ୍କାରେ। ଏଇଟା 2000। ହରିଣ ଡିଜାଇନରେ ଅଛି ଦେଖୁନ୍, 2000 ଟଙ୍କା ଏଇଟା। ଏଇଟା ଗୋଟେ, ତାର ବାଦ ଏଇଟା 2400। ଏଇଟା ସପ୍ଟା ଡିଜାଇନ ଉପରେ। ସପ୍ଟା ଡିଜାଇନ ଉପରେ। ଦେଖୁନ୍, ସପ୍ଟା ଡିଜାଇନ। ଭାଇଜୁନ୍ତିଆ ଲାଗି ଗିଫ୍ଟ ବି ଦେଇ ପାରବେ। ଦେଖୁନ୍, ନିଜର ନାନୀ ବହେନ ମାନଙ୍କର ଲାଗି କେତେ ସୁନ୍ଦର ସୁନ୍ଦର ଶାଢ଼ୀ ଆସିଛେ ଯେ। ଏଇଟା ନେଇକରି ଆପଣ ମାନେ ଦେଇ ପାରବେ, ବହୁତ ବଢ଼ିଆ ଲାଗବା। ଏଇଟା 2400 ଟଙ୍କା। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି, ଏଇଟା ହାଫ ସପ୍ଟାରେ ନା? ହାଫ ସପ୍ଟା, 2600। 2600। କଲର କମ୍ବିନେସନଟା ଏତାର ବହୁତ ବଢ଼ିଆ ଲାଗୁଛେ ଦେଖୁନ୍, କମ ପ୍ରାଇସ ହେଲେ ବି। ଏଇଟା ଗୋଟେ ତାର କଲର ଅପସନରେ। ତାର କଲର ଅପସନ। ସେମ୍ 2600। 2600। 2600 ଟଙ୍କା। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ସାଇନିଂ କଲର ଉପରେ ଅଛି। ସାଇନିଂ ଉପରେ 3D ପ୍ୟାଟର୍ନରେ। 3D ପ୍ୟାଟର୍ନରେ ସାଇନିଂ କଲର ଆସିଗଲା ଦେଖୁନ୍। ଏଇଟା ଅଛି ଟେରାକୋଟା ଡିଜାଇନ। ଏଇଟାର ପ୍ରାଇସଟା? 2700। 2700 ଟଙ୍କା ଏଇଟା। ଏଇଟା ଗୋଟେ 2600। 2600? ହଁ। ଦେଖୁନ୍, 2600 ଟଙ୍କାରେ ଏଇଟା ଆସି ଯାଉଛେ। ଗୋଟେ ସାଇନିଂରେ ଦେଖମା, 2500। ଏଇଟା ଗୋଟେ 2500, ମିଲନ ସପ୍ଟା ଡିଜାଇନ ଦେଇଛେ ନା? ହଁ। ଏଇଟା 2500। 2500 ଟଙ୍କାରେ ଆସିଯିବା। ଏଇଟା ଗୋଟେ କଲେକ୍ସନ ଦେଖୁନ୍, ମଷ୍ଟର୍ଡ ୟେଲୋ କଲରରେ ଅଛି, ମେରୁନର କମ୍ବିନେସନ। ଏଇଟା 2700। 2700 ଟଙ୍କା। ହଁ। ତାର ବାଦ ଏଇଟା ଡବଲ ବର୍ଡର। Double border. ଦେଖୁନ୍। ଏଇଟା 2800। କମ ପ୍ରାଇସରେ ନା? ହଁ। କମ ପ୍ରାଇସରେ ଡବଲ ବର୍ଡର, ଏଇଟା 2800 ଟଙ୍କା। ଏଇଟା ଗୋଟେ ଡିଜାଇନ କଲର। ଏଇଟା ସେମ୍ 2800ର କଲେକ୍ସନ। ହଁ। ଏଇଟା 3000। ଏଇଟା 3000 ଟଙ୍କାରେ ଦେଖୁନ୍ ଡବଲ ବର୍ଡର। ଏଇଟା 3200। ଏଇଟା 3200 ଟଙ୍କା। ହଁ। କମ କମ ପ୍ରାଇସରେ ବି କେତେ ସୁନ୍ଦର ସୁନ୍ଦର ଡିଜାଇନର ଡବଲ ବର୍ଡର ଆସୁଛି ଦେଖୁନ୍। ଦେଖୁନ୍, ଇହାଦେ ଆମେ ବ୍ଲାଉଜ ପିସ୍ ଶାଢ଼ୀ ଦେଖମା। ଆଉ ଆଗୁ ଯାହା ଦେଖୁଥିଲେ ସବୁ ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ପିସ୍। ଇହାଦେ ବ୍ଲାଉଜ ପିସ୍। ଏଇଟା 3300। 3300 ଟଙ୍କା ଏଇଟା। ଏଇଟା ଗୋଟେ ଆସିଗଲା। ଏଇଟା 3400। ଏଇଟା 3400 ଟଙ୍କା। ହଁ। ଦେଖୁନ୍, ଏଇଟା ଅଛି ରାମା ଗ୍ରୀନରେ red colour, blue colour combination, 3400। ହଁ, ଏଇଟା 3800। ଏଇଟା ଗୋଟେ 3800 ଟଙ୍କା। ଦେଖୁନ୍, ପିଙ୍କ ସାଙ୍ଗେ ବ୍ଲୁର କମ୍ବିନେସନ ଅଛି। ଏଇଟା ତାର କଲର ଅପସନ, 3800। 3800 ଟଙ୍କା, ଗ୍ରୀନ କଲରରେ। ଏଇଟା ଗୋଟେ ଆସିଗଲା, ଦେଖୁନ୍। ଏଇଟା ଅଛି 3400, ରାମା ଗ୍ରୀନ। ଏଥିରେ ବ୍ଲାଉଜ ପିସ୍ ଅଛି। 3400 ଟଙ୍କା। 3400। ଏ ଗୋଟେ ଦେଖୁନ୍, ଆଜି ବହୁତ ସାରା କଲେକ୍ସନ ଦେଖମା, ଭିଡିଓକେ ଖାଲି ବିନା ସ୍କିପ୍ କରି କରି ଆପଣ ମାନେ ଦେଖୁଥାଉନ୍। ଏଇଟା 3600। ଏଇଟା 3600 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ କଲେକ୍ସନ ଦେଖୁନ୍, ଏଇଟା ଅଛି ମିଲନ ଡିଜାଇନରେ ଅଛି। ଏଇଟା 3500। 3500 ଟଙ୍କାରେ। ଆଜିର କେନ୍ କଲେକ୍ସନ ଆପଣଙ୍କୁ ଭଲ୍ ଲାଗୁଛେ, ଖାଲି କମେଣ୍ଟ ସେକ୍ସନରେ ଟିକେ ଜଣାବେ। ଆଉ ଭିଡିଓଟା ଭଲ୍ ଲାଗୁଥିଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଏଟାର ପ୍ରାଇସଟା? 3600। 3600 ଟଙ୍କା। ଇଟା ଗୁଟେ କଲେକ୍ସନ ଆସିଗଲା ଦେଖୁନ୍, ଇଟା? 4000। 4000 ଟଙ୍କାରେ ଆପଣମାନଙ୍କୁ ଏଇ କଲେକ୍ସନଟା ମିଲିଯିବା। ଇଟା ଗୁଟେ ଆସିଗଲା ମେହେନ୍ଦି କଲରରେ ମେରୁନର କମ୍ବିନେସନ। 4000। 4000 ଟଙ୍କାରେ। ଟିକେ ଟିକେ ଇଟା। ଇଟା 3600। ଇଟା ବ୍ଲାଉଜ ପିସ୍ ବି ଆସିଯିବା। 3600 ଟଙ୍କା। ଦେଖୁନ୍, ଅସ୍କିନି ଡିଜାଇନରେ। ଇଟା କଲର ଅପସନ ମାନେ ଆସିଯାଉଛେ। ବ୍ଲାଉଜ ପିସ୍ ବି ମିଲିଯିବା। ଇଟା ସବୁ ଅସ୍କିନି ଡିଜାଇନରେ ଅଛେ, ଦେଖୁନ୍। ଡିଜାଇନରେ। କେତେ ସାରା କଲେକ୍ସନ ଅଛେ। ଯେତେ ଜଲଦି ହଉଛେ ବୁକିଂ କରୁନ୍। ଆଉ ଇଟା ତ ଦଶହରା ପୁରା ପାଖ୍ ଆସିଗଲାନ, ଦୁର୍ଗା ପୂଜା ଷ୍ଟାର୍ଟ ହେଇଯିବା ଏବେ। 4700। ଜଲଦି ଜଲଦି ବୁକିଂ କରୁନ୍। ଇଟା? 4700। 4700 ଟଙ୍କା। ଦେଖୁନ୍, ଭେଜ୍ ଜିତିଆର ଲାଗି ନିଜର ବହେନ ମାନଙ୍କୁ, ନାନୀ ବହେନ ମାନଙ୍କୁ ଦେବାର୍ ଲାଗି କେତେ ସୁନ୍ଦର ସୁନ୍ଦର ଶାଢୀ କମ୍ କମ୍ ପ୍ରାଇସରେ ଆସିଛେ ଦେଖୁନ୍। 4700। 4700 ଟଙ୍କା। ଏଇଟା ଗୋଟେ କଲେକ୍ସନ ରାଉଣ୍ଡ ଟେରାକୋଟାରେ। ରାଉଣ୍ଡ ଟେରାକୋଟା। 4500। 4500। ତଲେ ଚଉଡ଼ା ବର୍ଡର ମିତାଲ କାମ ହେଇଛେ ନେ? ହଁ। ଏଇଟା ଗୋଟେ ମଲ୍ଟି କଲରରେ ଆସିଗଲା। Multi colour. 5200। ଏଟାର ପ୍ରାଇସଟା? 5200। 5200 ଟଙ୍କା। ତାର କଲର ଅପସନ ଗୋଟେ ଅଛି। ସେମ୍ 5200? ହଁ। ଏଇଟା ଗୋଟେ କଲେକ୍ସନ। ଏଇଟା ଗୋଟେ ଦେଖମା, 5200। ଏଇଟା ବି 5200। ଏଇଟା ହଉଛେ ରାମା ଗ୍ରୀନ ଆଉ ବ୍ଲୁ କଲର କମ୍ବିନେସନରେ। ମୟୂରର ଡିଜାଇନ ହେଇଛେ ଦେଖୁନ୍। ଫୁଲ ବଡିରେ ଛୋଟ ଛୋଟ ମୟୂର ଅଛେ। ଏଇଟା ଗୋଟେ ପିଙ୍କ କଲରରେ। ହଁ। 5200। ସେମ୍ 5200 ଟଙ୍କା। ଏଇଟା ଗୋଟେ 3D ପ୍ୟାଟର୍ନରେ ଆସିଗଲା ଦେଖୁନ୍। 4800। 4800 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନଟା ମିଲି ଯାଉଛେ। ତାର ବାଦ ଆମେ ଦେଖିଦେମା। ଏଇଟା ଦେଖୁନ୍, ତେଲିଆ ରୁମାଲ ଡିଜାଇନ। ତେଲିଆ ରୁମାଲ, ହଁ। ଦେଖୁନ୍, ତେଲିଆ ରୁମାଲରେ ଏଇଟା ଗୋଟେ କଲେକ୍ସନ ଆସିଗଲା। 5500। 5500 ଟଙ୍କା। ଇନ ତ ଥାନ କପଡ଼ା ବି ଆପଣମାନେ ଦେଖବାର୍ କେ ପାଇଯିବେ। ଏଇଟା ଗୋଟେ କଲେକ୍ସନ। 5500। ଏଇଟା ବି 5500? ହଁ। ଏଥିରେ ବ୍ଲାଉଜ ପିସ୍ ଆଉଛେ? ନାଇଁ। ନା ଆସେ, ଏଥିରେ ବ୍ଲାଉଜ ପିସ୍ ଆସବା। ପେରେ ପେରେ ଡିଜାଇନରେ ସପ୍ଟା ମଡେଲ। ଏଥିରେ ଆସି ଯାଉଛେ। ହଁ। ଆଉ 5800। ଏଇଟା 5800। ଇନୁ ଧଡ଼ି ସପ୍ଟା ଡିଜାଇନ ବି ଅଛି ଦେଖୁନ୍। ଏଇଟା ଗୋଟେ, ତାର ବାଦ ଦେଖମା। ଏଇଟା ତାର କଲର ଅପସନ। ଆଉ ପ୍ରାଇସ୍ ଟା? 5800। 5800 ଟଙ୍କା। ଦେଖୁନ୍, ଏଇଟା ବି ତାର ଗୋଟେ କଲର ଅପସନ। 5800। ଡିଜାଇନ ଟିକେ ଅଲଗା ଅଛି, ଲେକିନ ସେମ୍ ଅଛି। ଇ ମଝି ଡିଜାଇନଟା ଟିକେ ଟିକେ ଚେଞ୍ଜ ହଉଛେ ନା? ଚେଞ୍ଜ ଅଛି, ହଁ। ଏଇଟା 6000, ପେରେ ପେରେର ସପ୍ଟା ମଡେଲ। ଏଇଟା 6000 ଟଙ୍କା। 6000। ଆଉ ସେଟା ଥିଲା ଚେସ୍ ପଟି ସପ୍ଟା, ଏଇଟା ସପ୍ଟାରେ ଅଛି। 5800, ହଁ, ଏଇଟା 6000। ଏଇଟା ସବୁ 6000। 6000। ଦେଖୁନ୍, ଏଇ ସବୁ 6000 ଟଙ୍କାରେ ଆସି ଯାଉଛେ। ଏଇଟା ବି 6000 କଲେକ୍ସନ। 6000। ଏଥିରେ ସବୁଥିରେ ବ୍ଲାଉଜ ପିସ୍ ଆସିଯିବା ନା? ବ୍ଲାଉଜ ପିସ୍ ଆସିଯିବା। ଏଇଟା ଆଉ ଗୋଟେ ପ୍ୟାଟର୍ନ ଦେଖମା ପେରେ ପେରେରେ। ଏଇଟା ଗୋଟେ ଦେଖୁନ୍। ବହୁତ ସୁନ୍ଦର କଲେକ୍ସନଟେ। ଦେଖୁନ୍, ମାଛ ଧଡ଼ି ଉପରେ ଅଛି, 6500। 6500। ଏଇଟା ନୂଆ ଡିଜାଇନର ସପ୍ଟାଟେ ଅଛି ନା? ନୂଆ ଡିଜାଇନର ଅଛି। ତାର ବାଦ ଦେଖମା, ଏଇଟା ଗୋଟେ କଲେକ୍ସନ ଦେଖୁନ୍। ମୟୂର ଡିଜାଇନରେ। 5000 ଟଙ୍କା। 5000 ଦେଖୁନ୍। 5000। ଅରେଞ୍ଜରେ ଏଇଟା ବ୍ଲୁର କମ୍ବିନେସନ ଅଛି। ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ବାକି ଚଉଡ଼ା ଅଛି। 5800। 5800 ଟଙ୍କା ଦେଖୁନ୍। ଏଇଟା ଷ୍ଟାଣ୍ଡାର୍ଡ ବର୍ଡର, ଚଉଡ଼ା ବର୍ଡରରେ ଆସି ଯାଉଛି, ମୟୂର ଡିଜାଇନ। ଦେଖୁନ୍। ଏଇଟା 6500। ତାଜମହଲ ଡିଜାଇନରେ ଅଛି। ହଁ। ଏଇଟା ଷ୍ଟାଣ୍ଡାର୍ଡ ବର୍ଡର, 6500। 500। ତାର କଲର କମ୍ବିନେସନ ବଢ଼ିଆ ଲାଗୁଛେ। ଏଇଟା? 6200। 6200। ଆଜିକାଲି ତ ଷ୍ଟାଣ୍ଡାର୍ଡ ବର୍ଡର ଉପରେ ବି କେତେ ସୁନ୍ଦର ସୁନ୍ଦର ଡିଜାଇନ ମାନେ ଆସୁଛି ଦେଖୁନ୍। ଏଇଟା ଦେଖୁନ୍। ଏଇଟା ଅଷ୍ଟ୍ରେଲିଆ ଡିଜାଇନ ଅଛି। ହେଲା। ଦେଖୁନ୍ ଏଇଟା। ଅଷ୍ଟ୍ରେଲିଆ ଡିଜାଇନ, 5500। 5500 ଟଙ୍କାରେ। ତାର କଲର ଅପସନ ଥି ବି ଗୋଟେ ଆସିଯାଇଛେ ପିଙ୍କ କଲର। Pink colour. ଏଇଟା ଥିଲା ରାମା ଗ୍ରୀନ, ଏଇଟା ପିଙ୍କ କଲର। ଏଇଟା ସେମ୍, ଏଇଟା କେତେ? 6000? ନାଇଁ, 5500। 5500 ଟଙ୍କା। ଆଉ ଗୋଟେ ଦେଖୁନ୍। ଏଇଟା 3D pattern ଉପରେ ନାଇଁ? 7000ରେ। ଏଇଟା? 7000। 7000 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ଆସିଯିବା? ହଁ, ବ୍ଲାଉଜ ପିସ୍ ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛେ ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ। ବାକି ମୟୂର ଡିଜାଇନରେ ହେଇଛେ। କେତେ ଷ୍ଟାଣ୍ଡାର୍ଡ ବର୍ଡର ହେଇଛେ। ଏଇଟା ପୁରା କାଣେ ବର୍ଡର ଦେଇଛେ ନା? ହଁ, ପୁରା। ଏଇଟା 6300। 6300। ଦେଖୁନ୍, ଏଟାର ବର୍ଡର ଡିଜାଇନଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଇଏ। ଆଉ ଗୋଟେ ଦେଖୁନ୍, ମାଛ ଡିଜାଇନରେ, ସେଇ ଷ୍ଟାଣ୍ଡାର୍ଡ ପ୍ୟାଟର୍ନରେ, ଲେକିନ ସୂତା ବର୍ଡର ଅଛି, 5300। 5300 ଟଙ୍କା। ନେକ୍ସଟ କଲେକ୍ସନ ଦେଖିଦେମା। ଏଇଟା ଗୋଟେ ଦେଖୁନ୍, ଲାଇଟ୍ ସାଙ୍ଗେ ରେଡ୍‌ର କମ୍ବିନେସନ। ଏଇଟା ଅଫିସିଆଲ ପ୍ୟାଟର୍ନଟେ। ଅଫିସିଆଲ ପ୍ୟାଟର୍ନ। ଦେଖୁନ୍। 5500। 5500। ଆମର ସବସ୍କ୍ରାଇବର ମାନେ କହୁଥିଲେ ଅନମ୍ୟାରିଡ ଲେଡିଜ ମାନଙ୍କର ଲାଗି ଶାଢ଼ୀ ଆନୁନ୍ ବୋଲି, ଏଇଟା ଗୋଟେ ବେଷ୍ଟ କଲେକ୍ସନ ଅଛି ଦେଖୁନ୍। 6300। ଏଇଟା 6300 ଟଙ୍କା। ଦେଖୁନ୍। ଏଇଟା ଅଛି ଦେଉଲି ଡିଜାଇନରେ। ଦେଉଲି ଡିଜାଇନ, 5800। 5800 ଟଙ୍କାରେ। ଏଟା ଗୁଟେ ସୁମତି କଲର ରେ କେତେ ସୁନ୍ଦର ସୁନ୍ଦର ଡିଜାଇନ, ସୁନ୍ଦର ସୁନ୍ଦର କଲର ରେ ଆଇଛେ ଦେଖୁନ୍। 6300। 6300 ଟଙ୍କା। ଏଟା ଗୁଟେ ଆସିଗଲା ପିଙ୍କ କଲର ରେ, ଷ୍ଟାର ସପ୍ଟା ରେ। ଷ୍ଟାର ସପ୍ଟା। 5800। 5800 ରେ ସିଙ୍ଗଲ ବର୍ଡର ରେ ଷ୍ଟାର ସପ୍ଟା ଆସି ଯାଉଛେ, 5800 ଟଙ୍କା। କଲର ଅପସନ ରେ ବି ଆସି ଯାଇଛେ। ଦେଖୁନ୍, ଏଟା ତ ପୁରା ଏଫୋର୍ଡେବଲ ପ୍ରାଇସ ରେ ଷ୍ଟାର ସପ୍ଟାର ଶାଢ଼ୀଟେ ମିଲି ଯାଉଛେ। 5800। 5800 ଟଙ୍କାରେ ଏଟା ଆସି ଯାଉଛେ। ଏଟା ଗୁଟେ ଆସିଗଲା, ଏଟା ବି ଅଫିସିଆଲ ପ୍ୟାଟର୍ନ ଟେ ଦେଖୁନ୍। ହଁ, 6200। ଏଟା 6200। 200। ଦେଖୁନ୍, ଏଟା ବି ଅଫିସିଆଲ ପ୍ୟାଟର୍ନ ଉପରେ ଆସିଯାଇଛେ। ଏଟା ମାନେ ତ ପିନ୍ଧଲେ ବହୁତ ବଢ଼ିଆ ଲାଗବା। ଆଉ ତାର ପ୍ରାଇସ ଟା? ଏଟା ମାନେ ସ୍କର୍ଟ ବର୍ଡର ରେ ଅଛେ, ଏଟା ପୁରା ହାଫ ହାଫ ରେ ଅଛେ। ଏଟା 6200। 6200 ଟଙ୍କା। ଏଟା ଗୁଟେ ବକ୍ସ ପ୍ୟାଟର୍ନ ଉପରେ ଆସିଗଲା, ଦେଖୁନ୍। ପ୍ୟାଟର୍ନ ଉପରେ ଅଛି। ମୟୂର ଡିଜାଇନ ରେ। ଆଉ ଏଟା ଫୁଲ ବଡି ଟା ଏଟା ଦେଖୁନ୍। 5500। 5500 ଟଙ୍କା। ଯାହାକେ ଆଞ୍ଚଲ ଡିଜାଇନ ଦେଖବାର ଅଛି, ହ୍ୱାଟ୍ସଆପ ରେ ଫଟୋ ପଠଉନ୍, ଟିକ୍ ଚିହ୍ନା ମାରି କରି, ସେନର ଫଟୋଟା ଆପଣଙ୍କୁ ଫୁଲ ଶାଢ଼ୀର ଫଟୋଟା ମିଲିଯିବା। 7000। 7000। ଇ ସିଙ୍ଗଲ ବର୍ଡର ରେ ନାଇଁ? Single border. ଏଟା ସପ୍ଟା ବର୍ଡର। ସିଙ୍ଗଲ ସପ୍ଟା ବର୍ଡର ରେ ଅଛି। 7000। ଏଟା ବି 7000। ଦେଖୁନ୍, ଛଅ ବର୍ଡର ସିଙ୍ଗଲ ସପ୍ଟାରେ ତ ଏବେ ତ ପୁରା ମାର୍କେଟ ରେ ବହୁତ ଚାଲିଛେ। 7000। 7000 ଟଙ୍କା। ଆଉ ତାର କଲେକ୍ସନ ମାନେ ଦେଖୁନ୍ କେତେ ସାରା ଆସି ଯାଉଛେ। ସେମ୍ 7000 ରେ। ହଁ। ଦେଖୁନ୍। ଦେଖୁନ୍, 7000। ଏଟା ବି 7000 ଟଙ୍କାରେ ଗଦା ଗଦା କଲେକ୍ସନ ଅଛି। ଦେଖୁନ୍, ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍, ନାହେଲେ ତ ବହୁତ ଜଲଦି ଷ୍ଟକ୍ ଆଉଟ ହେଇଯିବା। ଏଟା ବି 7? ହଁ, 7000। ଏଟା ଗୁଟେ 7200। ଏଟା ଷ୍ଟାର ସପ୍ଟା ଲାଗି ନାଇଁ? ହଁ। ଦେଖୁନ୍, 7200 ଟଙ୍କାରେ ଏଟା ଆସି ଯାଉଛେ। ଇହାଦେ ଆମେ 7500 ର କଲେକ୍ସନ ଦେଖମା। ଏଟା ସବୁ 7000 ଦେଖୁଥିଲା, ଏବେ 7.5 ର। 7500 ର। ଏଟା ଦେଖୁନ୍ 7.5, ଯେନ୍ଟା ନେଲେ 7.5। ହଁ। ଏଟା ଗୁଟେ ବହୁତ ବଢ଼ିଆ ଲାଗବା। ଏଟା ପଛେ ଦେଖୁନ୍। ଏଟା ଗୁଟେ ଦେଖୁନ୍। 7500। ଏଟା ପିଙ୍କ ରେଡ୍ ର ମିକ୍ସ କଲର ରେ ଅଛି ନା? ହଁ। ଆଉ ତାର ପ୍ରାଇସ ଟା 7.5? 7500। ଏଟା ଗୁଟେ ଦେଖୁନ୍, ହାର୍ଟ ଡିଜାଇନ ସପ୍ଟା ଅଛି ରାମା ଗ୍ରୀନ ସାଙ୍ଗେ। ଆଉ ତାର ପ୍ରାଇସ ଟା କାଣା ରହେବା? 7500। 7500 ଟଙ୍କା ଲହରୀ ସପ୍ଟା। ଏଟା ଆମର ଥମ୍ବନେଲ ର ଶାଢ଼ୀ। ଏଟା ଥମ୍ବନେଲ ର? ହଁ। ଦେଖୁନ୍, ଡବଲ ଲହରୀ ସପ୍ଟା। 7500। 7500 ଟଙ୍କା। କେନ୍ତା ବଢ଼ିଆ ଡିଜାଇନ ଅଛି ଦେଖୁନ୍। ଏନ୍ତା ଡିଜାଇନ ମାନେ ତ ପିନ୍ଧଲେ ତ ସମସ୍ତେ ପଚରଉଥିବେ କେନୁ ଆନଲେ ବୋଲି। 7500। ଏଟା ବି 7500 ଟଙ୍କା। ଏଟା ଗୁଟେ ଆସିଗଲା, ଏଟା ପୁରା ନୂଆ ନୂଆ ଡିଜାଇନ ର ଡବଲ ସପ୍ଟା ଦେଇଛେ। ଏଟା 7800। 7800 ଟଙ୍କା। ଦେଖୁନ୍, ଇ ସପ୍ଟା ଡିଜାଇନ ଲାଗି ଇତାର ପ୍ରାଇସ ଟା ବଢ଼ି ଯାଉଛେ। ବହୁତ ବଢ଼ିଆ ଲାଗବା ପିନ୍ଧଲେ। ଦେଖୁନ୍, ମେହେନ୍ଦି କଲର ରେ। ଆଉ ଏଟା ସିଙ୍ଗଲ ଡିଜାଇନର ସପ୍ଟା ଦେଇଛେ ଏଥିରେ। ମେହେନ୍ଦି କଲର ରେ ରେଡ୍ ର କମ୍ବିନେସନ। ଆଉ ଇତାର ପ୍ରାଇସ ଟା କାଣା ରହେବା ନାନୀ? 7500। 7500 ଟଙ୍କା। ଏଟା ଗୁଟେ ଦେଖୁନ୍, ବେବି ପିଙ୍କ ରେ ରେଡ୍ ର କମ୍ବିନେସନ। ଏଟା ତ ଦୁଲହନ କଲେକ୍ସନ ଭିତରେ ଲାଗୁଛେ ପୁରା। 7500। 7500 ଟଙ୍କା। ପାଟ ଭଳିଆ ସାଇନ୍ ଆସୁଛେ ଦେଖୁନ୍। ଏଟା ଗୁଟେ ସବୁ ସାଇନିଂ କଲର ରେ ଆସିଯିବା। ଏଟା ଡବଲ ସପ୍ଟା ରହିଯାଉଛେ ନା, ତଲେ ଉପରେ। 7500। 7500 ଟଙ୍କା ଏଟା ବି ଆସିଯାଉଛେ। ଏଟା ବି ଡବଲ ସପ୍ଟାରେ ଆସିଯାଉଛେ। ରେଡ୍ ରେ ଏଟା କଫି କଲର ନା, ଡିପ୍ କଫି? ହଁ। ଆଉ ତାର ପ୍ରାଇସ ଟା କାଣା ରହେବା? 7500। 7500 ଟଙ୍କା। ଏଟା ଗୁଟେ ଦେଖମା। ତାର ବାଦ ଏଟା ଅଛି ୟେଲୋ ରେ ପିଙ୍କ ର କମ୍ବିନେସନ, ୟେଲୋ, ପିଙ୍କ ଆଉ ମେହେନ୍ଦି। ଇ ତିନି କଲର କମ୍ବିନେସନ ତ ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ରେୟାର ଏ ଦେଖବାର୍ ଲାଗି ଏଟା। 7800। 7800 ଟଙ୍କା ଏଟା। ଏଟା ଗୁଟେ ଦେଖୁନ୍, ହେଇ କଲର, ତିନିଟା କଲର କମ୍ବିନେସନ ରେ ଅଛି, ବାକି ଡିଜାଇନ ଟା ଅଲଗା ଅଛି। ହଁ। ଆଉ ତାର ପ୍ରାଇସ ଟା? 7800। 7800 ଟଙ୍କା। ଦେଖୁନ୍, ଷ୍ଟାର ସପ୍ଟା। ଏବେ ଆସିଗଲା ଷ୍ଟାର ସପ୍ଟା। ଦେଖୁନ୍, ଷ୍ଟାର ସପ୍ଟାରେ ଆଜିକାଲି ତ ବହୁତ ଚାଲିଛେ, ସମସ୍ତେ ପିନ୍ଧୁଛନ୍ ଆଉ ବହୁତ ବଢ଼ିଆ ଲାଗ୍ସି। ଏଟା? 8600। 8600 ଟଙ୍କା। ଏଟା ଗୁଟେ ମିଲନ ଡିଜାଇନ ସପ୍ଟା ଅଛି ନା? ହଁ, ସିଙ୍ଗଲ ଧଡ଼ିଟି ଅଛି। 8800। 8800 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନ ଟା ମିଲିଯିବା। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଯେ, ଛୋଟ ଛୋଟ ଲାଇନ ମିଲନ ସପ୍ଟା ଡିଜାଇନ ଅଛି। ଏଟା ଗୁଟେ ଡବଲ ସପ୍ଟାରେ ଆସିଗଲା। ହଁ, 7800। 7800 ଟଙ୍କା। ଦେଖୁନ୍, ଏଟା ଗୁଟେ ମେହେନ୍ଦି କଲର ରେ ଅରେଞ୍ଜ ର କମ୍ବିନେସନ। 7800। ତଲେ ଷ୍ଟାର ସପ୍ଟା ଅଛି, ଉପରେ ଡିଜାଇନର ସପ୍ଟା, 7800 ଟଙ୍କା। ଏଟା ଗୁଟେ ଦେଖମା। ଦେଖୁନ୍, ଏଟା ହଉଛେ ବ୍ଲୁ ରେ ରେଡ୍ ର କମ୍ବିନେସନ। 7800। 7800 ଟଙ୍କାରେ ଆସିଗଲା। ଆର୍ ଯାହାକେ ଯଦି ଆଞ୍ଚଲ ଦେଖବାର ଅଛି, ସ୍କ୍ରିନଶଟ ନଉନ୍ ଆଉ ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲାସ୍ ହଉଛେ ଇନୁ ପଠେଇଲେ ଫୁଲ ଶାଢ଼ୀର ଫଟୋଟା ମିଲିଯିବା। ଏଟା 7800 ଟଙ୍କାରେ ଆସିଯାଉଛେ। ଏଟା ଗୁଟେ କଲେକ୍ସନ ଦେଖୁନ୍, ଏଟା ଷ୍ଟାର ସପ୍ଟାରେ ଆସିଗଲା। ହଁ, ଗ୍ରୀନ ସାଙ୍ଗେ କଲର ରେ କଫିର କମ୍ବିନେସନ। ଏଟା ହଉଛେ ଆଞ୍ଚଲଟା ତାର। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଦେଖୁନ୍, ହାଫ ରାଉଣ୍ଡ ଟେରାକୋଟା ଅଛେ, ଷ୍ଟାର ସପ୍ଟା ଅଛେ। ତାର ପ୍ରାଇସ ଟା? 8500। 8500 ଟଙ୍କା। ଏଟା ଗୁଟେ କଲେକ୍ସନ ଦେଖୁନ୍, ଡବଲ ଷ୍ଟାର ସପ୍ଟାରେ। ହଁ। ଷ୍ଟାର ସପ୍ଟାରେ ଡିଜାଇନର ସପ୍ଟା ମିକ୍ସ ଅଛେ। ଏଟା ହଉଛେ ଆଞ୍ଚଲଟା ଦେଖୁନ୍, ମୟୂର ଡିଜାଇନ ଅଛେ। ଆଉ ଏଟା ହଉଛେ ପରଭା ଡିଜାଇନ ଟେରାକୋଟା ସାଙ୍ଗେ ଡବଲ ଡିଜାଇନର ସପ୍ଟା ଦେଇଛନ୍। ଦେଇଛେ। ଦେଖୁନ୍, ଇତାର ପ୍ରାଇସ୍ ଟା? 8500। 8500। ଯେନ୍ଟା ଯାହାକେ ଭଲ୍ ଲାଗୁଛେ, ଜଲଦି ଜଲଦି ବୁକିଂ କରୁନ୍। ଇ କଲେକ୍ସନ ମାନେ ଏବେ ତ ଷ୍ଟକ୍ ଆଉଟ୍ ହେଇଗଲା, ମିଲବାରଟା କଡ଼ା ହେଇଯିବା। ଏଇଟା ହଉଛେ ଆଞ୍ଚଲ, ଆଉ ଏଇଟା ହଉଛେ ଫୁଲ ବଡିଟା ଦେଉଲି ଡିଜାଇନ ରେ। 8500। 8500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟାରେ ଆସିଗଲା। ଆଉ ମିଲନ ଡିଜାଇନ ଦେଇଛେ ନା ଏଥିରେ? ହଁ। ଆଉ ଏଇଟା ହଉଛେ ଆଞ୍ଚଲଟା ତାର। ଆଉ ଫୁଲ ବଡି ଟିକେ ଦେଖୁନ୍। ଆଉ 3D pattern ଉପରେ ଅଛେ, ତାର ପ୍ରାଇସ୍ ଟା? 8800। 8800 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍, ତିନ୍ ଧାଡ଼ି ସପ୍ଟାରେ। ହଁ। ସପ୍ଟା ଡିଜାଇନର ଶାଢ଼ୀ ଯାହାକେ ଦରକାର, ଥରେ ଆପଣ ମାନେ ଅମୃତା ମେହେରଙ୍କର ଘରକେ ଭିଜିଟ କରୁନ୍। ଇନୁ ଆପଣଙ୍କୁ ବେଷ୍ଟ ପୁରା କ୍ୱାଲିଟି ଉପରେ କେତେ ସୁନ୍ଦର ସୁନ୍ଦର ଡିଜାଇନର ଶାଢ଼ୀ ମିଲିଯିବା। 8800। 8800 ଟଙ୍କା। ଏଇଟା ଗୋଟେ ଆସିଗଲା, ତିନ୍ ଧାଡ଼ି ସପ୍ଟା ଅଛେ। ହଁ। ଆଉ ଏଇଟା ଅଛି ସିଙ୍ଗଲ ବର୍ଡର, ଷ୍ଟାଣ୍ଡାର୍ଡ ବର୍ଡର ଥି ଆଠ ଧାଡ଼ି ସପ୍ଟା। ତାର ଆଞ୍ଚଲ ଥି ବି କେତେ ବଡ ମୟୂର ଅଛି। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 8800। 8800 ଟଙ୍କା। ଏଟା ତାର କଲର ଅପସନ ଥି ଆସିଯିବା। ଏଟା କଲର ଅପସନ ରେ। 8800। ସେମ୍ ପ୍ରାଇସ୍ ରେ? ହଁ। 8800 ଟଙ୍କାରେ। ଦେଖୁନ୍, ଖାଲି କଲରଟା ଅଲଗା ଅଛି, ଏଇଟା ଅଛି ପର୍ପଲ ଆଉ ସେଟା ଅଛି ରାମା ଗ୍ରୀନ। ଦେଖୁନ୍, ଏଟା ବ୍ଲାଉଜ ୱାର୍କ ରେ ଦେଖିଦମା। ଏଥର ବ୍ଲାଉଜ ୱାର୍କ ରେ ଏଇଟା ଆସିଗଲା। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ମୟୂର ଡିଜାଇନ ରେ। Blouse work. ଏଇଟା ଫୁଲ ୱାର୍କ ଅଛି ନା? ହଁ। ଛୋଟ ଛୋଟ କାମ ହେଇଛେ, ବଢିଆ ଲାଗବା ଏଇଟା ପିନ୍ଧଲେ। ଆଉ ଏଇଟା ହଉଛି ଚାରି ଧାଡ଼ି ସପ୍ଟା ଦଉଛି ଏଥିରେ। ଏଟାର ପ୍ରାଇସ୍ ଟା? 8800। 8800 ଟଙ୍କା। ତାର ବାଦ ଦେଖୁନ୍, ଏଇଟା ହାଫ ହାଫ ମିତାର ଲାଗି ଯାଉଛି ନା? ହଁ। ପୁରା। ଆଉ ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ସିନେରୀ ଆଞ୍ଚଲରେ ଅଛି ଆଉ ବ୍ଲାଉଜ ପିସ୍ ୱାର୍କ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 8800। 8800 ଟଙ୍କା। ନେକ୍ସଟ କଲେକ୍ସନ ଏଇଟା ଦେଖୁନ୍, ଏଇଟା ଡବଲ ଡିଜାଇନର ସପ୍ଟା ଆସି ଯାଉଛି। ଏଇଟା ଅଛି ଛଅ ବର୍ଡର ରେ। ହଁ। ଏଇଟା ହଉଛି ଆଞ୍ଚଲଟା ମୟୂର ଡିଜାଇନ, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଥିରେ ବି ବ୍ଲାଉଜ ୱାର୍କ ଅଛି। ଏଇଟା ବି ବ୍ଲାଉଜ ପିସ୍ ୱାର୍କ? ହଁ। ଦେଖୁନ୍, ଇଟା ଟେରାକୋଟା ୱାର୍କ ଅଛି ଦେଖୁନ୍ ଏଥିରେ ବ୍ଲାଉଜ ପିସ୍। 9200। 9200 ଟଙ୍କା। ଏଇଟା ଗୋଟେ ଦେଖୁନ୍ ଦୁଲହନ କଲେକ୍ସନ ଟେ, ବିହାଘର ମାନେ ବି ଏବେ ଚାଲି ବସବା। କଲର ଅପସନ, ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ବି ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଏଇଟା ପୁରା ପାଟ ଭଳିଆ ଶାଢ଼ୀଟେ ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହବା? ହେଇ 9200। 9200 ଟଙ୍କା। ଏଇଟା ଗୋଟେ କଲେକ୍ସନ ଆସିଗଲା ଷ୍ଟାର ସପ୍ଟାରେ। ଆଉ ଏଇଟା ହଉଛି ଆଞ୍ଚଲଟା, ଛୋଟ ଛୋଟ କାମ ଅଛି, ଆଉ ଏଇଟା ହଉଛି ଡବଲ ମୟୂରରେ ଫୁଲ ବଡିଟା ଅଛି ଦେଖୁନ୍। 9700। 9700 ଟଙ୍କା। ଏଇଟା ଗୋଟେ ଷ୍ଟାର ସପ୍ଟା ଦେଖୁନ୍, ଷ୍ଟାର ସପ୍ଟା ବି ଏବେ ତ ବହୁତ ଚାଲିଛି, ଆଉ କେତେ ସୁନ୍ଦର ସୁନ୍ଦର ଡିଜାଇନ ଉପରେ ଆଇଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 9800। 9800 ଟଙ୍କାରେ ଏଇଟା ମିଲିଯିବା। ନେକ୍ସଟ କଲେକ୍ସନ ଦେଖିଦେମା। ଦେଖ, ଏଇଟା ଆମର ଥମ୍ବନେଲ ର ଶାଢ଼ୀ, ନାଇଁ, ଥମ୍ବନେଲ ର ଆଉ ଗୋଟେ କଲର। ହଁ, ଏଇଟା ଗୋଟେ ବହୁତ ବଢିଆ ଲାଗବା ଦେଖ। ଏଇଟା ହଉଛି ଆଞ୍ଚଲଟା ତା, ଆଉ ଏଇଟା ହଉଛି ତା ଫୁଲ ବଡିଟା। ପର୍ପଲ କଲର ସାଙ୍ଗେ ଦେଖୁନ୍, ବହୁତ ବଢିଆ ଲାଗୁଛି ଶାଢ଼ୀଟା। ଆଉ ତାର ପ୍ରାଇସ୍ ଟା? 9800। 9800। ସବୁ ଶାଢ଼ୀ ତ ବହୁତ ବଢିଆ ଲାଗୁଛି, ଆଉ କେନ୍ସି ବି ଶାଢ଼ୀ ଏନ୍ତା ନାଇଁ କି ବାନି ପାରବେ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା କାଣା ରହୁଛି? 9800। 9800 ଟଙ୍କା। ଏଇଟା ଗୋଟେ ଡବଲ ସପ୍ଟାରେ ଆସିଗଲା ଦେଖୁନ୍। ଆଉ ଏଇଟା ହଉଛି ଛଅ ବର୍ଡର ଅଛି ନା? ତଲେ ଯୁଡେ, ଉପରେ ଏଇଟା ମଝି ଯୁଡେ ବର୍ଡର ରହୁଛି ଦେଖୁନ୍। ଆଉ ଏଟାର ପ୍ରାଇସ୍ ଟା କାଣା ରହୁଛି? ୱାର୍କ ଅଛି। ଏଇଟା ବି ୱାର୍କ ଅଛି? ହଁ। ଦେଖୁନ୍, ଏଇଟା ବି ୱାର୍କ ଅଛି ବକ୍ସ ପ୍ୟାଟର୍ନ ଉପରେ। ଆଉ ଏଟାର ପ୍ରାଇସ୍ ଟା? ଇଟାର ପ୍ରାଇସ୍ ଟା ଶୋ ନା କରୁ। ଯେ ଫୋନ କରିନା ପଚରାବେ, ତାଙ୍କୁ ରେଟ୍ କହିଦେମା। ଏଇଟା ଗୋଟେ ମୟୂର ଡିଜାଇନ ରେ ଆସିଗଲା ଦେଖୁନ୍ ଆଞ୍ଚଲଟା। Blouse piece work. ଫୁଲ ଡିଜାଇନ ରେ ଅଛି। ହଁ। ଆଉ ଫୁଲ ବଡିଟା ଦେଖ, ଦେଖୁନ୍। ମିଲନ ଉପରେ କେତେ ସୁନ୍ଦର କଲେକ୍ସନ ଟେ ଦେଖୁନ୍। ଆଉ ତାର ପ୍ରାଇସ୍ ଟା? ନାଇଁ କହୁ। ଏଇଟା ବି କଲେକ୍ସନ ମାନେ ଇ ଯେନ୍ କଲେକ୍ସନ ଦେଖମା ସବୁ ମେସେଜ କଲେ କୁହାହେବା ନା କି? କୁହାହେବା। ଏଇଟା ଦେଖୁନ୍ କଫି କଲର ରେ, ଏଇଟା ହଉଛି ଆଞ୍ଚଲଟା ମଲ୍ଟି କଲର ଡିଜାଇନ ରେ ଝୁଟି ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ହାଫ ହାଫ ମିତାର ଲାଗି ଯାଉଛି ଆଉ କେତେ ସୁନ୍ଦର ଲାଗୁଛି ଦେଖୁନ୍। ଆମର ଭିଡିଓର ଲାଷ୍ଟ ଶାଢ଼ୀ। ଏଇଟା ହଉଛି ଭିଡିଓର ଲାଷ୍ଟ। ଆଇଲେ ଆହୁରି ବି ଶାଢ଼ୀ ଦେଖି ପାରବେ। ଭିଡିଓରେ ସବୁ ବଛା ବଛା କଲେକ୍ସନ ଦେଖେଇ ଦେଇଛୁ। ଏଇଟା ହଉଛି ଆଞ୍ଚଲଟା। ଦେଖୁନ୍ ତାର ବ୍ଲାଉଜ ପିସ୍। ଓ, ଏଇଟା ବ୍ଲାଉଜ ପିସ୍ ରେ ବି ଫୁଲ ୱାର୍କ ଅଛି। ହଁ। ଦେଖୁନ୍, ଏନ୍ତା କଲେକ୍ସନ ତ ଆପଣ ମାନେ କାହିଁ ବି ନାଇଁ ଦେଖିଥିବେ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା କାଣା ରହୁଛି? ନାଇଁ କହୁ, ଫୋନ କଲେ କହମା। ଏଇଟା ବି ମେସେଜ କଲେ କହିଦେବେ ନାଇଁ କି? ଫୋନ କି ମେସେଜ କଲେ କହିଦେବେ। ଏଇଟା ତ ଆମର ଡେଲି ପାର୍ସଲ, ଡରବାର କିଛି ବି ନାଇଁ ନ। ଯେ ଫୁଲ ଫଟୋ ମାଗବେ ଦେଇଦେମା, ଫୋନ ପେ କରବେ, ଆଡ୍ରେସ କରବେ, ପୋଷ୍ଟାଲ ପଠାମା, 3 ଦିନ ଭିତରେ ପାଇଯିବେ। 3 ଦିନ ଭିତରେ ପହଞ୍ଚି ଯାଉଛେ। ଆଉ ଅଲ୍ ଇଣ୍ଡିଆ ସବୁଆଡେ ଡେଲିଭରି ହଉଛେ ନା? ଦେଖୁନ୍, ଇନୁ ତ ସବୁବେଲେ କଷ୍ଟମର ଥିସନ୍। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।